ଭାଉଜ, ବଢ଼ିଆ କିନା ଗୋଟେ ମୋଟା କରବାର ଷ୍ଟାର୍ଟିଂ ରଖ। ଇଟା ଷ୍ଟାର୍ଟିଂ ନେ ଛାଡ଼ିଦେବି ନା, ହେଲା। ଏଦେ ମୋର ପ୍ୟାରା ଦେବର କେ ଦେଖ, ମୋର ଦୋସ୍ତ ହେ ନା, ଇଟା ମୋର ଦୋସ୍ତ ହେ ପୁରା। ତ ଏବେ ଆମେ ରେଡ଼ି ହେଲୁ ଆରୁ ବାହାରୁଛୁ। ସନ୍ଧ୍ୟା ହେଇଗଲା ନା, ପୁରା ସନ୍ଧ୍ୟା। ସନ୍ଧ୍ୟା ବେଲେ ବୁଲି ଗଲେ ଏକା ଟିକେ ଭଲ୍ ଲାଗ୍ସି, ମଜା ଲାଗ୍ସି। ବାକି ୱେଦର ଠିକ୍ ଥିବାର ଅଛେ, ତ ଭାଗ୍ୟବଶତଃ ୱେଦର ତ ଠିକ୍ ଅଛେ। ଆର୍ ଏବେ ଆମେ ବୁଲି ବାହାରୁଛୁ, ମୋର୍ ସାଙ୍ଗେ ମୋର୍ ବହେନ୍ ବି ଯାଉଛେ ଆଜି। ବାବୁକେ ନେଇ ନେବା ନା, କାଏଁ କି ବାବୁ ଶୁଇ ଦେଇଛେ, ହେଥିର୍ ଲାଗି। ତ ବାହାରିଲୁ ଆମେ ମୀନା ବଜାର ଦେଖି। ବହୁତ ଦିନ ହେଲା ନା ମୀନା ବଜାର ଆସିଲି ନା, ବାକି ଆମେ ଦେଖି ନାଇଁ ଯାଇ ପାରିଥାଇ, ହେଲେ ଆଜି ବାହାରିଛୁ, କାହିଁକି ଆଜି ମୌସମ ବି ଭଲ୍ ଅଛେ, ଆରୁ ମୋର୍ ସାଙ୍ଗେ ମୋର୍ ବହେନ୍ ବି ଅଛେ, ହେଥିର୍ ଲାଗି। ବାବୁ ବି ଶୁଇଛେ, ବୋଇଲେ ବଢ଼ିଆ ଯୋଗ ପାଗ ହେଇଛେ ଆଜି ଦେଖି ଯିବା ଲାଗି। ମୌସମ ବି ଭଲ୍ ଅଛେ, ବହେନ୍ ବି ଆସିଛେ, ଆରୁ ବାବୁ ବି ଶୁଇ ଦେଇଛେ। ତ ବାବୁ ଗଲେ ବି କିଛି ଡିଷ୍ଟର୍ବ ନାଇଁ କରେ, କାଏଁ କି ସେ ସାନ୍ ଅଛେ, ତାକୁ ଇଟା କିଣି ଦିଅ, ସେଟା କିଣି ଦିଅ ନାଇଁ କହେ ସେ। ହେଥିର୍ ଲାଗି ତାକେ ନେଇକିନା ଗଲେ ବି କିଛି ଅସୁବିଧା ନାଇଁ ହେ, ବାକି ସେ ଶୁଇ ଦେଇଥିଲା। ସନ୍ଧ୍ୟା ବେଲକେ ଆଜି ମୌସମ ଟିକେ ଭଲ୍ ଅଛେ, ହେଲେ ଆଜି ଆମେ ବାହାରିଲୁ ମୀନା ବଜାର ଦେଖି। ମୀନା ବଜାର ବାଲେ ବି ବର୍ଷା ମାସେ ଏକା ଆଏସନ୍, ଅଗଷ୍ଟ ମାସେ ଏକା ଆଏସନ୍। ସେମାନକେ ବର୍ଷା ମାସେ ଏକା ଆ ପରା ଲାଗ୍ସି ବୋଧେ। ସେନକେ ଗଲେ ବି ଭିଡ଼ିଓ କଣ୍ଟିନ୍ୟୁ କରବି। ଆପଣମାନେ ଏଜ୍ ୟୁଜୁଆଲ୍ ଦେଖୁଥାନ୍ ଭିଡ଼ିଓ। ଆମେ ପାଖାପାଖି ହେଲୁ ନା, ପହଞ୍ଚି ଯିମୁ ନା, ଜଷ୍ଟ ଟିକେ ଟାଇମ୍ ଅଛେ ନା ଏବେ। ପାଖାପାଖି ଏରିଆ ନେ ଟିକେ ଭିଡ଼ ରହୁଛେ, କାଏଁ କି ଲୋକମାନେ ଦେଖି ଆସୁଛନ୍, ଗାଡ଼ି ମାନେ ବି ରଖୁଛନ୍ ବୋଲିକିନା। ଆର୍ ମୌସମ ଠିକ୍ ଥିଲେ ଲୋକମାନେ ଟିକେ ବୁଲି ଆଏସନ୍ ଏକା, ହେଥିର୍ ଲାଗି। ରାଇଟି ତୁଲି ବି ଆସିଛେ। ବସବୁ କାଏଁ? ବୁଆ, ମୁଇଁ ନାଇଁ। ହେନ୍ତା ହି ମୋକେ ଡର ଲାଗ୍ସି। ଆକ୍ଚୁଆଲି ବହୁତ ଭିଡ଼ ପିଙ୍କି, ଗାଡ଼ି ଆଗକେ ନି ପାରମା। ବହୁତ ଭିଡ଼ ଅଛେ। ନା ମା, ନା ଗାଡ଼େ ରଖମା ନା। ନା ଗାଡ଼େ ରଖମା। ପହଞ୍ଚି ଗଲୁ ଆମେ। କେତେ ଭିଡ଼ ଦେଖ, ପାଖାପାଖି ଏରିଆ ଏଇଟା। ବନେ ଭିଡ଼ ଅଛେ ନା। ଭିଡ଼ ଅଛେ ନା ବହୁତ। ଓହୋ, ସେ ଭିତର ଆଡ଼େ କେଁ? ପୁରା ଏରିଆ ଏଇଟା ଫୁଲ୍ ହେଇଯାଇଛେ, ଗାଡ଼ି ମାନେ ଭର୍ତ୍ତି କରି ରଖିଛନ୍ ସମସ୍ତେ। ଆମକେ ଗାଡ଼ି ରଖବାର୍ ଲାଗି ଜାଗା ହିଁ ନାଇଁ ମିଲବାର୍। ଆମେ ଟିକେ ଆଗଆଡ଼େ ଯାଉଛୁ। ହଁ, ଦେଖ। ଖେଟଲୁ ଆମେ ମୀନା ବଜାର ପଡ଼ିଆ। ଇ ପଡ଼ିଆର ନାଁ କାଣା? ଏନେ ଲେଖା ହେଇଛେ ବୋଧେ। ମୀନା ବଜାର ରାମଦୋଳି ହସ୍ତଶିଳ୍ପ ପ୍ରଦର୍ଶନୀ। ଇନର୍ ନା ବହୁତ ଭିଡ଼ ଅଛେ। ଭିଡ଼ ତ ଯାକେ ଯେତେ। ଭିତରେ ବି ଗାଡ଼ି ଫାଡ଼ି ସବୁ ପ୍ୟାକ୍ କରିଦେଇଛନ୍ ନା ଏଇଟା। ବାପରେ, ବେଶୀ ଭିଡ଼ ଅଛେ। ଏଥି ନାଇଁ ହୁଏ ତ। ହଁ, ଏଇଟା ଆମର ପଡ଼ାର ଦଲ ମାନେ। ରିତିକ କାଏଁ ଯେ ଏଇଟା? ନମସ୍କାର। ଭଲ ତ ଭାଇ, ଭଲ ଅଛୁ? ଚିହ୍ନୁ? ହଁ, ଦିଦି ହେଲା, ହଁ, ହଁ। ନମସ୍କାର। ଭଲ ଅଛ? ନମସ୍କାର। ଏକଲା ଏକଲା ଭାଗି ନାଇଁ। ଆମେ ଆମର ଗ୍ୟାଙ୍ଗ କେ ବି ଭେଟି ସାରଲୁ ନା। ଫବଲୁ ମାନେ ବି ଆଇଛନ୍ କେ? ନାଇଁ। ଏଇଟା ସବୁ ଖାଇବା ପିଇବା ନୁ ଷ୍ଟାର୍ଟ ହଉଛେ। ଡ୍ରାଗନ ବସମା କା? ତୁଇ ବସ ବୁଆ, ମୁଇଁ ନାଇଁ ବସେ ରେ ବୁଆ। ଏଇଟା ସବୁ ତୁଇ ବସି ଯା। ଏଇଟା ସବୁ ଖାଇବା ପିଇବା ନୁ ଷ୍ଟାର୍ଟ। ଇନୁ ଆରମ୍ଭ କରମା କେ? ଚାଲ, ହଁ, କାଣା ଖାଇବା? ଆମେ ଢୁକଲୁ ଇ ଭିତରକେ ଖାଇବା ପିଇବାଟା। ଇନେ କାଣା ଅଛେ ଦେଖୁନ୍ ନା। ଇନେ ଚାଟ୍ ଦୋସା, ଚାଟ୍ ଦୋସା। ଇଆଡ଼େ ଇଟା ନନଭେଜ ଆଇଟମ୍। ନାଇଁ, ମଞ୍ଚୁରିଆନ ଅଛେ। ଭେଜ ନା କେନ? ଭେଜ ସବୁ। ଭେଜ ସବୁ କେ। ଇଆଡ଼େ ସବୁ ଭେଜ ଆଇଟମ୍ ମାନେ। ତ ଆମେ ଇନେ ଭେଟ ପଡ଼ଲୁ ଖାଇଲା ବେଲେ ଟିକେ, ଆର୍ ଆମର ଗପସପ ଚାଲୁଛେ। ଆଗେ ଗପ ସୁତା ଗପି ଗୁପା ସାରଲା ପରେ ଯିମୁ, ଟିକେ ବୁଲାବୁଲି କରମୁ। ଆରୁ ଏବେ ମୁଇଁ ସବୁ ଟିକେ ଡିଟେଲ୍ସ ନେ ସେୟାର କରବି ଆପଣମାନଙ୍କର ସାଙ୍ଗେ, ମୀନା ବଜାର କେନ୍ତା କାଣା ଆମେ ଏନ୍ଜୟ କଲୁ। ଇଆଡ଼େ ସବୁ ଇଟା ଡିସ୍କୋ ହେ? ନାଇଁ, ସେଟା ଡ୍ରାଗନ। ଇଟା ଡ୍ରାଗନ, ଇଆଡ଼େ ଡ୍ରାଗନ ଅଛେ। ମୋର୍ ଆବାଜ ଶୁଭୁଥିବା କି ନାଇଁ ଯେ କିଏ ଜାନେ, ବାକି ମୁଇଁ କିର୍ଲୁଛେଁ ନା ପୁରା। ଇନେ ରାଇଟି ତୁଲି ମାନେ ବି ଲୋକ୍ ଝୁଲୁଛନ୍, ସେମାନେ ବି ଜୋର୍ ରଡ଼ା କିର୍ଲା କରୁଛନ୍, ତ ହେଲେ ମୋର୍ ଆବାଜ ଶୁଭୁଥିବା କି ନାଇଁ? ଷ୍ଟଲ୍ ପାଖେ ଟିକେ ଆଇଛୁ। ଆରୁ ଆଚାର ମାନଙ୍କର ଭେରାଇଟି ଦେଖୁନ୍, ବହୁତ ବହୁତ ଭେରାଇଟିର ଆଚାର ମାନେ, ଆଚାର ଆର୍ ପାପଡ଼, ଚିପ୍ସ ମାନେ ଅଛେ ଇନେ। ଦେଖ, ଦେଖ, ଇନେ ଛୁଆମାନେ ବଢ଼ିଆ ଏନ୍ଜୟ କରୁଛନ୍। ଛୁଆମାନେ କେନ୍ତା ଏନ୍ଜୟ କରୁଛନ୍। ଚାଲ୍, ତୁଇ ମୁଇଁ ଗୁଟେ ଗୁଟେ ଦେଖେଇ ଦେମା। ତୁଇ ମୁଇଁ ଗୁଟେ ଗୁଟେ ଦେଖେଇ ଦେମା। ତୁଇ ଗୁଟେ ଗୁଟେ ଦେଖେଇ ଦେଲେ ଖେଲି ଯିବା। ଇନେ ସବୁ ଜରୁରତର ସାମାନ ମାନେ, ଛୋଟ ଛୋଟ ଛୁଆମାନଙ୍କର ଲାଗି ଡ୍ରଇଂ ବୁକ୍ ମାନେ ବି ଅଛେ, ପେନସିଲ, ସ୍କେଲ, ସବୁ ଜିନିଷ ଅଛେ। ଆର୍ ତଲେ ଝିଅମାନଙ୍କର ଡେକୋରେସନ ସାମାନ, ଝିଅମାନଙ୍କର ଲାଗି କ୍ଲିପ୍, କ୍ଲଚର, ପାନିଆ, ସବୁ କିଛି ଅଛେ ଇନେ, A to Z ସବୁ କିଛି। ଭଲ୍ ବି ଦିଶୁଛେ ସବୁ। ଆମର ଦିଦି କାଣା ବାଛୁଛନ୍ ଏନେ ଦେଖୁନ୍। ଇନେ ସବୁ ରାଶି ମୁଦି ମାନେ, ଆର୍ ବି ବହୁତ ସୁନ୍ଦର ସୁନ୍ଦର ଷ୍ଟୋନ୍ ମୁଦି ମାନେ ଅଛେ। ଇଟା ବ୍ଲାକ୍ କଲର ବଢ଼ିଆ ଲାଗୁଛେ, ଆଖି ଫାଖି କିନା। ବ୍ଲାକ୍ କଲର ମୁଦି ମାନେ। ଚେନ୍ ମାନେ, କଡ଼ା ମାନେ ଇନେ ଅଛେ। ଇନେ ଲକେଟ୍ ଆଇଟମ୍ ସବୁ ଅଛେ। ଇଟା ସବୁ ପୂଜା ପାଠର ସାମାନ ଅଛେ ଇନେ, ଭଗବାନକେ ଭୋଗ ଲଗେଇବା ଗିନା, ଚମଚ ମାନେ ଅଛେ, ଆର୍ ପୂଜା କଲସି, ଆଉ ତମ୍ବା କଂସାର ସବୁ ହୋମ୍ ଡେକୋରେସନ ସାମାନ ମାନେ ବି ଅଛେ ଇ ପାଖେ। ଆର୍ ଖାଲି ଘଣ୍ଟି, ଅଗରବତୀ ଲଗେଇବାଟା, ପୂଜା ପାଠର ସାମାନ ସବୁ ଅଛେ ଇନେ, ଜାଦାତର କଲସି ମାନେ, ଗିଲାସ ମାନେ। ଇଟା କପଡ଼ା ଲତା, ଡ୍ରେସ୍ ପିସ୍ ମାନେ, ବେଡସିଟ୍, ଚାଦର, ଡ୍ରେସ୍ ପିସ୍। ଇନେ ଅଛେ ଟିକେ ହୋମ୍ ଆପ୍ଲାଏନ୍ସେସ୍ ମାନେ, ଇଟା ସବୁ ଘରୋଇ ଉପକରଣ ମାନେ। ଇଟା ମାନେ କେତେ? ଇଟା 30। ଇନେ ସବୁ ପାନିଆ, ଲାଇଟର, ଛାଲନି, ବ୍ରସ୍, ଏନ୍ତା ସବୁ ଜିନିଷ ମାନେ ଅଛେ ଇନେ। ଇନେ ଅଛେ ବେଗ୍ ମାନେ, ବହୁତ ସୁନ୍ଦର ସୁନ୍ଦର ଭେରାଇଟିର। ତୋର ଲାଗି ବେଗ୍ ନେବା ଟିକେ ଦେଖିଦେ, ଓପନ୍ ଖୋଲା ବାଲା। ଇନେ ସବୁ ବେଗ୍ ଭର୍ତ୍ତି ଅଛେ, ଛୋଟ ଲୋକର ଲାଗି ବି ଆର୍ ବଡ଼ ଲୋକର ଲାଗି ବି। ବେଗ୍ ମାନେ ଟିକେ ଦେଖିଲେ ଭଲ୍ ଲାଗ୍ସି, ଦେଖୁଥା ଭଲ୍ ଲାଗ୍ସି। ଗୋଟେ ଶାଢ଼ୀ ଫିକ୍ସ ପ୍ରାଇସ୍ 250, ସବୁ ଶାଢ଼ୀ ରେଟ୍ 250। ହଁ, ଏଟା ସବୁ ଶାଢ଼ୀ 250 ବାଲା ଶାଢ଼ୀ, ବ୍ଲାଉଜ ପିସ୍ ମାନେ ବି ଅଛେ, ୱିଥ୍ ବ୍ଲାଉଜ ପିସ୍। ଏଟା ସବୁ ଶାଢ଼ୀ 250 ନେ ଲେଖା ହେଇଛେ, ଫିକ୍ସ ପ୍ରାଇସ୍ 250। ଏବାଟେ ଟିକେ ଅଳଙ୍କାର ମାନେ ଅଛେ ଏ ପାଖେ। ସବୁ କାନଫୁଲ ମାନେ, ଝୁମକା, କାନଫୁଲ, ମଙ୍ଗଳସୂତ୍ର, ମାଲି, ଆଉ ଏଇଟା ମାନେ ମୁଦି କେଁ? ଏଇଟା। ଏ ବାଟେ ଚପଲ ମାନେ ବି ବହୁତ ସାରା ଭେରାଇଟିରଟା, ଫିକ୍ସ ରେଟ୍ 300 ଟଙ୍କା। ସବୁ ଚପଲର ରେଟ୍ ଇନେ 300। ଇଆଡ଼େ ସ୍ୟାଣ୍ଡେଲ ମାନେ, ଇଆଡ଼େ ସୁଜ୍ ମାନେ ଇନେ ବି ରଖା ହେଇଛେ। ଏଟା ରାଜସ୍ଥାନୀ ପ୍ୟାଟର୍ନର ବି ଅଛେ ଟିକେ ମିକ୍ସ ହେଇକିନା। ଆରୁ ଫିକ୍ସ ରେଟ୍ 300। ଆର୍ ଇ ବାଟେ ଅଛେ 200 ବାଲା। ମାନେ ଛୋଟ ଛୋଟ ଛୁଆମାନଙ୍କରଟା, ତାପରେ ବଡ଼ ଲୋକରଟା ବି। ଇ ପାଖେ ଅଛେ ଚୁଡ଼ି, କଙ୍ଗନ ମାନେ। ଆଖି ପିଛଲି ଯାଉଛେ ଏଟା ଦେଖିଲେ, ସବୁ ଲାଇଟ୍‌ରେ ସୁନ୍ଦର ଦିଶୁଛେ, ଚକମକୁଛେ। ଚୁଡ଼ି ମାନେ ବଢ଼ିଆ ଦିଶୁଛେ। କଡ଼ା ମାନେ ଏଟା, ଷ୍ଟୋନ୍ ଚୁଡ଼ି ମାନେ। ଇଆଡ଼େ ଅଛେ ସବୁ ଝୁମକା ଚୁଡ଼ି ମାନେ ଅଛେ ଉପରେ। ଏଟା ସବୁ ଝୁମକା ଚୁଡ଼ି ମାନେ। ଏଟା ଫିକ୍ସ ରେଟ୍ 100। ଏଟା ବି 100, ସବୁ 100 ଏଟା। ଇ ସାଇଡ୍ ଚଷମା ଆଉ ବେଲ୍ଟ ମାନେ, ଟୋପି ମାନେ ବି, ଆଉ ୱାଚ୍ ମାନେ ବି। ଏଟା ସବୁ ବଏଜ୍ କଲେକ୍ସନ୍। ବେଲ୍ଟ, ପର୍ସ, ଚଷମା, ଟୋପି, ଏଟା ସବୁ ବଏଜ୍ କଲେକ୍ସନ୍। ଆର୍ ଇଆଡ଼େ ଅଛେ ଗର୍ଲସ କଲେକ୍ସନ୍, ସବୁ ମେକଅପ୍ ସାମାନ ଇଆଡ଼େ ଅଛେ। ଆଜ୍ଞା, ଏଟା ସବୁ girls collection, lipstick, foundation, eye shadow, makeup brush, puff, nail polish, variety, ବହୁତ ଭେରାଇଟି ଅଛେ ଇନେ କସ୍ମେଟିକ୍ ସାମାନ। ତ ଏବେ ଆମେ ଅଧା ରାଉଣ୍ଡ ମାରଲୁ ନା, ଆର୍ ଅଧାରୁ ଅଧିକ ବାକି ଅଛେ ତା। ସବୁ ବୁଲି ବୁଲିକିନା ଟିକେ ଦେଖୁଛୁ। ଇଆଡ଼େ ବି ଚୁଡ଼ି ମାନେ ଅଛେ। ଏନେ ସବୁ କଙ୍ଗନ ମାନେ ଅଛେ, ମା ମାନେ ପିନ୍ଧବା କଙ୍ଗନ ମାନେ, ହେଲେ ମା ମାନେ ଲେଡିଜ୍ ମାନେ ପିନ୍ଧବା କଙ୍ଗନ ମାନେ। ଆର୍ ଉପରେ ହେନ୍ତି ଏକା ମଙ୍ଗଳସୂତ୍ର, କ୍ଲିପ୍, ଏ ସବୁ ଜିନିଷ। ତ ଛୁଆ ମାନଙ୍କର ଭେରାଇଟି ଆରୁ ଲେଡିଜ୍ ମାନଙ୍କର ଭେରାଇଟି ବହୁତ ଅଛେ। ବାକି ଜେଣ୍ଟସ୍ ମାନଙ୍କର ନାଇଁ ନା, ଖାଲି ଲେଡିଜ୍ ଆଇଟମ୍ ଆରୁ ବେବି ଆଇଟମ୍ ଭର୍ତ୍ତି ହେଇଛେ। ଝୁମକି ମାନେ ବହୁତ ସୁନ୍ଦର ଲାଗୁଛେ। ଏନେ ଷ୍ଟିଲ୍ ଆଇଟମ୍ ମାନେ ଅଛେ, ଷ୍ଟିଲ୍‌ର ଚଟୁ, ଜାଲି, ଡୁଆ, ଗ୍ଲାସ୍, ଟିଫିନ୍ ଡବା, ସବୁ ଷ୍ଟିଲ୍ ଆଇଟମ୍ ପ୍ରାୟ ଏନେ ଅଛେ। ଚମଚ ମାନେ, ଛାଲନି ମାନେ, ୱିସ୍କର ସବୁ। ଉପରେ ଛୁଆମାନଙ୍କର ଷ୍ଟିକର। ଏଟା ତ ଭିତରକେ ଯାଇକିନା ଦେଖିବା କାନି ହେବାର, କାହିଁକି ଭିଡ଼ ଅଛେ ଏଇଟା ମାନକେ। ଏବେ ବାହାରୁ ବାହାରୁ ଯାହା ଦେଖି ହଉଛେ। ଏଟା ସବୁ କ୍ଲଚର ମାନେ, ସୁନ୍ଦର ସୁନ୍ଦର କ୍ଲଚର ମାନେ, ବାଲ୍‌ଥିଲା ଲୋକ ଲଗେଇବେ। ଆମେ ତ ନାଇଁ ଲଗେଇ ପାରୁନା କ୍ଲଚର ମାନେ। ଇନେ କପ୍ ମାନେ ଅଛେ, ଟ୍ରେ ମାନେ ଅଛେ, ସୁନ୍ଦର ସୁନ୍ଦର ଗିନା, ପ୍ଲେଟ୍, କାଚର ଗ୍ଲାସ୍, ସବୁ କିଚେନ୍ ଆଇଟମ୍ ମାନେ ଅଛେ। କାଚର ଗ୍ଲାସ୍ ଆଇଟମ୍ ମାନେ ବି ଇନେ ଅଛେ, ବହୁତ ସୁନ୍ଦର ସୁନ୍ଦର ମାନେ। ଫୋନ୍ କଭର ମାନେ ଅଛେ, ଫୋନ୍ କଭର ମାନେ ଅଛେ ଏଟା ପୁରା। ଆର୍ ଇଆଡ଼େ ଟିକେ ଚୁଡ଼ି ଡିଜାଇନ ମାନେ ଅଛେ, ରାଜସ୍ଥାନୀ ଚୁଡ଼ି, ରାଜସ୍ଥାନୀ ଚୁଡ଼ି ମାନେ ଅଛେ ଇନେ। ଇନେ ଆର୍ ଥରେ ସଜବାଜ ହେବା ଜିନିଷ ମାନେ, ଝିଅମାନଙ୍କର ରବର, କ୍ଲଚର, କ୍ଲିପ୍, ବେବି କ୍ଲିପ୍ ମାନେ ସୁନ୍ଦର ସୁନ୍ଦରଟା, ମେକଅପ୍ ସାମାନ ବି ଅଛେ। ଏନେ ଚମଚ ମାନେ, ଏଟା ଷ୍ଟିଲ୍ ସାମାନ ପତର, ଗିନା, ଥାଲି। ଛାଲି ମାନେ କେତେ ଏଟା? ଏ ଗିନା ମାନଙ୍କର ରେଟ୍ ମାନେ ସବୁ ଅଲଗା ଅଲଗା କି? ଏଟା ବି ଗୋଟେ 30, ଚାରଟା କିଣିଲେ 100। ଏଟା ବି ଗୋଟେ 30। ଆଉ ପ୍ଲେଟ୍ ମାନେ? ପ୍ଲେଟ୍ ବି ସେତ୍କି। ଇନେ ସବୁ ବାସନ କୁସନ ମାନେ ଗୋଟେ ଗୋଟେ 30 ଟଙ୍କା, ଆଉ ଚାରଟା କିଣିଲେ ବୋଲେ 100 ଟଙ୍କା। ତ ମୁଇଁ ବାସନ ମାନେ ଟିକେ କିଣୁଛେଁ। ଏଟା ଚାରଟା ଗିନାକେ 100 ଟଙ୍କା। କପ୍ ଟିକେ ଭଲ୍ ଲାଗଲା, ତ ଏଇ କପ୍ ଟିକେ ନଉଛେଁ ମୁଇଁ। ଆମର ଆକ୍ଚୁଆଲି କପ୍ ନାଇଁ ନା, ଆଉ କିଏ ଆସନ୍ ବି ନାଇଁ ମେହମାନ, ସେଥିଲାଗି ମୁଇଁ ନାଇଁ ବି ରଖବାର୍ କପ୍ ମାନେ। ଏବେ କେବେ କିଏ ଅଚାନକ ପଲେଇ ଆଇବେ ବେଲେ ସେଥିଲାଗି କପ୍ ଟିକେ ନଉ। ଇନେ ଲୁହାର ବଡ଼ ବଡ଼ ସାମାନ ମାନେ ଅଛେ, ଏଟା ସବୁ କୁଡ଼କି ମାନେ, ଗଛ ଲଗେଇଲା ବେଲେ କୁଡ଼କି ମାନେ ବହୁତ କାମ ଆଏସି, ପନକି, ଚଟୁ, ସବୁ ତାୱା, କଡ଼େଇ ସବୁ ତ ଅଛେ ଲୁହା ଜିନିଷ ମାନେ ଇନେ। ମୀନା ବଜାର ଦେଖି ଆସବାଲୁ ଟିକେ ଜଲଦି ଆସବାର କଥା, କାଏଁ କି ବହୁତ ଟାଇମ୍ ଲାଗ୍ସି ଟିକେ ବାଛା ବୁଛି କରବାନେ, କିଣାକୁଣି କରବାନେ। ତ 8:30 ହଉଛେ ନା, ଆର୍ ଆମେ ଅଧା ବି ନାଇଁ ବୁଲବା ତା ବୋଲେ ଚଲେ, ଆର୍ ଅଧା ବାକି ଅଛେ। ଯେନ୍ଟା ଦେଖିଲେ ବି ଦେଖୁତା ପୁରା ଲାଗୁଛେ। ଜଲଦି ଜଲଦି ଟିକେ ଆର୍ ବୁଲାବୁଲି ଟିକେ କରିଦଉଛୁ, ଯାହା କିଛି କିଣବାର କଥା ଟିକେ ଟିକେ କିଣିଲୁ ଦୁଇ ଭାଇ। ଆର୍ ଏବେ ଆମେ ଟିକେ ସେ ରାଇଟି ଦୁଲି ବ୍ରେକ୍ ଡ୍ୟାନ୍ସ ଆଡ଼େ ଯାଉଛୁ। ତ ଇନେ ବ୍ରେକ୍ ଡ୍ୟାନ୍ସ ପୁରା ଖାଲି ଅଛେ। ଏବେ ଚଢ଼ୁଛନ୍ ଲୋକ୍, ଗୋଟେ ଦୁଇଟା ଏବେ ଚଢ଼ୁଛନ୍ ବ୍ରେକ୍ ଡ୍ୟାନ୍ସ ଆଡ଼େ। ଆରୁ ଏଟା ଛୁଆମାନଙ୍କର ସରଲିବାଟା, ହେଦେ ଛୁଆମାନଙ୍କର ସରଲିବାଟା। ଏ ବାଟେ ପିଲା ଛୁଆ ସରଲିବାଟା ମାନେ ଅଛେ। ଆର୍ ଇଆଡ଼େ ଛୁଆମାନେ ଡେଗଉଛନ୍, ଛୋଟ ଛୋଟ ଛୁଆମାନେ ଡେଗଉଛନ୍। ଆସିଥିଲେ ଯଦି ଭେଟଲେ କହିମି। ମୁଇଁ ଏଡ଼କି ଛୋଟ ଥିତି ବେଲେ ଡେଗେଇଥିତି, ହେଲେ ମୁଇଁ ଗୋଟେ ଥର ଡେଗେଇ ଦେଲେ ବେଲେ ଭାଙ୍ଗି ଯିବା ହେଟା। ଆଉ ଏଟା ରାଇଟି ଦୁଲି, ଇଆଡ଼େ ରାଇଟି ଦୁଲି ଅଛେ। ଛିନା ହେଇଗଲା ନା? ଆଉ ଇଆଡ଼େ ଅଛେ ଗାଡ଼ି, କାର ଚଲଉଛନ୍ ଛୁଆମାନେ। ଏଟା ନାଇଁ। ଆରେ ବୁଆ। ଡ୍ରାଗନ କେନ୍ଟା? ଏଟା। ଏଟା ଡଙ୍ଗା। ଏଟା ଡଙ୍ଗା। ଏଟା ଲୋକ୍ ବସୁଛନ୍, ଚପଲ ଚିଲ୍ଲଉଛନ୍। ଏଟା ସବୁ ସାନ୍ ସାନ୍ ଲୋକ୍ ଏନ୍ଜୟ କରବାଟା ଏକା ଅଛେ, ଆମେ ଏନ୍ଜୟ କରବାଟା ନାଇଁ ନା। ଏଟା ଡ୍ରାଗନ, ଏଟା ତ? ହଏ, ହଏ। ଏଟା ଡ୍ରାଗନ। ହେଲେ ବନ୍ଦ ହେଲା ନା ଡ୍ରାଗନ? ଦୁଇ ନମ୍ବରଟା ମଜା ନାଇଁ ଲାଗେ। ଇନେ ଲୋକ୍ ଟିକେ ନାଇଁ ନା, ଲୋକ୍ ଟିକେ କମି ଆସଲେ ନା। ଆରୁ ଆପଣ ଦେଖି ଆସଲେ ନା କି ନାଇଁ, ଆମର୍ ଇଟା ଆମଗଛପଡ଼ା ପାଖେ ଆସିଛେ ମୀନା ବଜାର। ଆପଣମାନେ ସମସ୍ତେ ଦେଖି ଆସଲେ ନା କି ନାଇଁ? ନାଇଁ ଆସବାର ବେଲେ ଆସନ୍, ଛୁଆ ପିଲାମାନକେ ବି ଧରିକିନା ଆସନ୍, ଛୁଆମାନେ ବି ଏନ୍ଜୟ କରବେ। ବଡ଼ ଲୋକର ତ କିଛି ଏନ୍ଜୟ କରବା ଜିନିଷ୍ ନାଇଁ ନା, ବଡ଼ ଲୋକ୍ ଖାଲି ସାମାନ ପତର ଯାହା କିଛି ଟିକେ କିଣାକୁଣି କରସନ୍। ହେଲେ ଛୋଟ ଲୋକମାନେ ବହୁତ ଏନ୍ଜୟ କରବେ। ବଡ଼ ଲୋକ୍ ବି ଚାହିଁଲେ ଏନ୍ଜୟ କରିପାରବେ, ରାଇଟି ବସି ପାରବେ, ଆରୁ କାଣା ସେଟା ଡିସ୍କୋ ବସି ପାରବେ, ଝୁଲାଝୁଲି କରବା ସବୁ ଆଇଟମ୍ ଅଛେ। ହେଲେ ପ୍ରାୟତଃ ଛୁଆମାନଙ୍କର ଖୁସି ହେବା ଜିନିଷ୍ ବହୁତ ଅଛେ। ଓ ତ ଆମେ ଯାଉଛୁ ନା, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ। जल्दी मिलेंगे नए वीडियो में। Till then, take care.